ଜୟ ମା ସମଲେଇ, welcome back to our new vlog. ଆପଣମାନେ କେନ୍ତା ଅଛନ୍? I Hope କି ଭଲରେ ଥିବେ। ଆମେ ଭଲରେ ଅଛୁ। ଆଉ ଏଇଟା ମୁଇଁ ଗାଧେଇ କରି ରେଡି ହେଇଗଲିନ, ଗାଧେଇ ପକାଲିନ, ରେଡି ହେଇଯାଇଛେଁ। ଆଉ ରନ୍ଧା ବଢା କରବି ଏଛେନ୍, ପୂଜା ନିହା କରେ, ନାସ୍ତା ନିହା କରେ କରବି, ଆଉ ରନ୍ଧା ବଢା କର୍ମା। ତ ଚଲୋ ଦେଖାବି ମୁଇଁ ଆପଣମାନକେ, ବ୍ଲଗରେ କଣ୍ଟିନ୍ୟୁ ରହ। ବ୍ଲଗଟା ଭଲ ଲାଗଲେ ଲାଇକ୍ କରବେ, କମେଣ୍ଟ କରବେ, ସେୟାର କରବେ, ଆଉ ମୋର୍ ଚ୍ୟାନେଲକେ ସବସ୍କ୍ରାଇବ କରବାକେ ନାଇଁ ଭୁଲବେ। ଆଉ ଆଜିର ନାସ୍ତା ଇଟଲି ଥିଲା। ଆଉ ମୁଇଁ ପୂଜା କରି ସାରି ଦେଇଥିଲି, ଅନ୍ଧନ ପାଏନ୍ ବି ମଡେଇ ଦେଇଥିଲି। ଏଇଟା ମୁଇଁ ଆସିକରି ଟିକେ ଇଟଲି ଖାଇ ଦଉଛେଁ। ଖାଇ ଖୁଆ ସାରବି ଆଉ ଫିର୍ ରନ୍ଧା ରନ୍ଧି କରବି। ତ ଚଲ, ଭିଡିଓକେ କଣ୍ଟିନ୍ୟୁ କର। ତାରପରେ ଖାଇ ଖୁଆ ସାରଲି ଆଉ ମୁଇଁ ବାହାରକେ ଗଲି, ଦେଖିଲି ବାବୁ ବାହାରେ ବସିଥାଏ ଆଉ ଏଇଟା ଆମର ଆଜ୍ଞା ଗାଡ଼ି ଧୋଉଥିଲେ। ବାବୁ ଖେଲୁଛେ? ମସ୍ତ ଲାଗୁଛେ, ଗରମ ଗରମ ଲାଗୁଛେ ନା? ତାର ତ କେନି ଗଲା, ଗଲା, ଗଲା। ଇବା ଭିତରେ ବି ପାଏନ୍ ମାରୁଛନ୍। ତାରପରେ ଏଇନେ ଚାଉଲ୍ ଲଗେଇ ଦେଇଥିଲି ନ, ଭାତଟା ବଲକୁଥାଏ। ଆଉ ଏଇଟା ଟିକେ ଖଟା ବନାବାର୍ ଲାଗି ପିଆଜ, ମିର୍ଚା ଆଉ ମିର୍ସିଙ୍ଗା ପତର୍ ରଖିଦେଇଛେଁ। ଆଉ ଏଇଟା ଖଟା ବନାବି। ତାରପରେ ଇନେ ଖଟା ହେଇଗଲା ରେଡି। ଆଉ ଆଏଜ୍ ଆମର୍ ଘରେ ହେବା ଦେଶୀ କୁକୁରାର ଚିକେନ ବନବା। ତ ଏଇଟା ଦେଖ, ମାଂସ ଥିଲା, 2 କେଜି ହେଇଯାଇଥିଲା ଗୋଟେ କୁକୁଡ଼ା ଥାଏ, ତ କଟେଇଥିଲୁ ଆମର୍ ଘରେ ନ। ଆଉ ଏଇଟା ଦେଖ, ମୁଇଁ ଭାଜୁଛେଁ ଚିକେନ, ଦେଶୀ କୁକୁରାର ଝୋଲ ବନାବା ଆଜକା। ଏଇଟା ଚିକେନର ଝୋଲ୍ ରେଡି ହେଇଯାଇଥିଲା, ଆଉ ମୁଇଁ ଟିକେ ଚିପ୍ସ ଛାନି ଦେଇଥିଲି। ତାରପରେ ଦେଖ, ଆମର୍ ସବୁ ରେଡି ହେଇଗଲା, ଭାତ୍, ଖଟା ଆଉ ଦେଶୀ ଚିକେନର ଝୋଲ୍ ଆଉ ଚିପ୍ସ। ତାରପରେ ଆମେ ଖାଇବାର୍ ଲାଗି ବାଢ଼ଲୁ ଆଉ ଖାଇଲୁ। ତ ଦେଖ, ଆମର୍ ଆଜିର୍ ନନଭେଜ ଥାଲି ରେଡି ହେଇଗଲା। ବତକି ଦେ ତ। ଏ ବାବୁ, ବତକି ଦେ ତ। ଆ ତ ବତକି ଦେ। ଦେ ତ। ତାରପରେ ଖାଇ ଖୁଆ କରି ଆମେ ଶୁଇ ପଡ଼ିଥିଲୁ। ତାରପରେ କପଡ଼ା ସବୁ ଶୁଖି ଯାଇଥିଲା, ମୁଇଁ ରଖି ଦେଇଥିଲି। ଆଉ ଏଇଟା ଶୁଇ ଉଠିଲି ଆଉ ଚଉତୁଛେଁ। ଚପଲ ହେନ୍ତା ପିନ୍ଧସ? ବେଡ଼ାଟା। ତୋର ଚପଲ ଆନବୁ ଯା ତ। ଆଚ୍ଛା, ଆନବୁ ଯା। ତୋର କା? ଆଉ ଏଇଟା ବେଲ୍ ବୁଡ଼ି ଯାଇଥିଲା ନ, 6:30 ଆଡ଼ିକେ ହେଇଯାଇଥିଲା ନ। ଆଉ ଏଇଟା ବାବୁ ଭାତ୍ ଭୁତା ଖାଇ ସାରି ଦେଇଥିଲା ନ। ଆଉ ଏଇଟା ଟିକେ ମୋର୍ ସାଙ୍ଗେ ଖେଲୁଛେ। ଆଉ ଏଇଟା ଦେଖ, ଭିଡିଓ ବନଉଛେ ଜାନି ପକାଲା। ଆଉ ଭିଡିଓ ବନେଇକି ନେଇ ଦିଆଛେ କୋଉଥି ସେ ତାର ଆଙ୍ଗୁଠି ଦିଅନ୍ତା। ତାର ନଟଙ୍କି ଦେଖ। ବହୁତ ଗରମ ଦଉଥାଏ ବୋଲେ ତାକେ ମୁଇଁ ଏଇଟା ଗେଞ୍ଜି ଗୁଟେ ପିନ୍ଧେଇ ଦେଇଛେଁ। ଆଉ ଏଇଟା ବଜିଗଲା ନ 7। ଆଉ ଏଇଟା କେ ମାଙ୍ଗୁଛେ। କାଁ କରବୁ ବେଟା ଏଇଟା? ହେଁ? ଏଇଠି ଦେଖ, ଏଇଠି ଦେଖ। ତ ଆଏଜ୍ ଆମର୍ ରନ୍ଧା ବଢା ବନ୍ଦ ଏ। ଆଏଜ୍ ଆମେ ବିରିୟାନୀ ଖାଇମୁ, ଅର୍ଡର ଦେଇଛନ୍, ଆନବେ। ଆଉ ଏନେ ବାବୁ ଶୁଇ ପଡିଥିଲା ନ। ତାର ପ୍ୟାଣ୍ଟ ସାର୍ଟ ଚେଞ୍ଜ କରି ଦେଇଥିଲି, ଫେର୍ ଅଲଗାଟା ପିନ୍ଧେଇ ଦେଇଥିଲି। ତାରପରେ ଆମର୍ ବିରିୟାନୀ ଆସି ଯାଇଥିଲା ଏଇଟା। ଆଉ ଆମେ ସଭେ ଖାଇଲୁ। ଦେଖ, ଏଇଟା ବାହାର କରୁଛେଁ ମୁଇଁ। ତ ଏଇଟା ରାଇତା ଏ, ଆଉ ଚିକେନ ର ଝୋଲ୍ ଯେନ୍ ଦେସନ୍ ସେଟା ସରି ଯାଇଥିଲା, ତ ନି ଦେଲେ ବୋଇଲେ ଖାଲି ରାଇତା ଥିନୁ ଆମେ ଖାଇଲୁ। ତାରପରେ ଏଇଟା ମୁଇଁ ବାହାର କରୁଥିଲି, ଲେକିନ୍ ଆମର୍ ଆଜ୍ଞା ନି ଆସିଥିଲେ ନ ଦୁକାନନୁ। ଦୁଇ ଜଣଙ୍କର ଲାଗି ବହରେଇଥିଲି, ଟାଇମ୍ ଲାଗ୍ବା କହେଲେ, ତ ତାଙ୍କରଟା ରଖିଦେଲି ଆଉ ମୁଇଁ ଏଇଟା ଖାଇଲି।